ଜୁହାର, ଜୟ ମା ସମଲେଇ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ ୱିଥ୍ କିରଣ ଦାସ ଚ୍ୟାନେଲ୍ ଥି ଆମେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛୁଁ। ଆମେ ଯେନ୍ତା ସବୁବେଲେ ଗୁଟେ ଗୁଟେ ନୂଆ ଭିଡ଼ିଓ ନେଇକରି ଆଇସୁଁ, ଆଜି ବି ହେନ୍ତା ଗୁଟେ ନୂଆ ଭିଡ଼ିଓ ଆପଣଙ୍କର ଲାଗି ନେଇକରି ଆସିଛୁଁ। ତ ଆପଣମାନେ ଦେଖିଥିବେ ଡାର୍ଲିଂ ଗୀତର ଟିଜରଟା, ଯେନ୍ଟାକି ଲୋକମାନଙ୍କୁ ବହୁତ ପସନ୍ଦ ଲାଗୁଛେ, ଆଉ ସେ ଗୀତଟାକୁ ଲୋକମାନେ ବହୁତ ଦିନ ହେଲା ଟାକିକରି ଅଛନ୍। ତ ଏବେ ଡାର୍ଲିଂ ଗୀତର ରିଲିଜ୍ ଡେଟ୍ଟା ବାହାରି ପଡ଼ିଛେ। ତ ଆପଣମାନେ ଭିଡ଼ିଓକେ ପ୍ଲିଜ୍ ଏଣ୍ଡ ତକ୍ ଦେଖୁନ୍। ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଜଲ୍ଦି ପାଇବାର୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ତ ଫ୍ରେଣ୍ଡସ୍, ଇ ଗୀତଟା ଆପଣ ଦେଖବାର୍କେ ପାଇବେ only on Riyanshi Music YouTube channel ଥି। ଏଥିରେ ଡାଇରେକ୍ଟେଡ୍ ଆଣ୍ଡ ପ୍ରଡ୍ୟୁସ୍ଡ ବାୟ ରାଜୀବ ଗଣ୍ଡ। ଏଥିରେ ଆମର ସିଙ୍ଗର ଅଛନ୍ ନୀଲ ସାଗର ଦାଦା, ଆଉ ଏଥିରେ ଲିରିକ୍ସ ଦେଇଛନ୍ ବାବଲୁ ବାଗ, ମ୍ୟୁଜିକ୍‌ରେ ଅଛନ୍ ରାଧେ ଗର୍ଡିଆ, ଏଥିରେ ଭିଜୁଆଲ୍ ଆଣ୍ଡ କନସେପ୍ଟରେ ଅଛନ୍ ବିଶ୍ୱଜିତ ଫିଲ୍ମ, ଆଉ ପ୍ରଡକ୍ସନ୍ ଆଣ୍ଡ ମ୍ୟାନେଜମେଣ୍ଟରେ ଅଛନ୍ ସୁଦୀପ କୁମାର ମାଝୀ। ଆଉ ଇ ଡାର୍ଲିଂ ଗୀତଟା ରିଲିଜ୍ ହେବାର୍କେ ଯାଉଛେ 28 ଜାନୁଆରୀ 2021ରେ। ଆମେ ଆଶା କରୁଛୁଁ କି ଇ ଗୀତଟା ସୁପରହିଟ୍ ହେବା। ଯେନ୍ତା ହୋଲେ ହୋଲେ ଗୀତ ସୁପରହିଟ୍ ହେଇଥିଲା, ସାବନ ବର୍ଷା ପାନି, ବେବି ତୋର ଠୁମକା, ଗେହ୍ଲେଇ, ଇ ସବୁ ଗୀତ ଯେନ୍ତା ମିଲିୟନ୍ ଭ୍ୟୁ ଯାଇଥିଲା, ଲୋକମାନଙ୍କର ଦିଲ୍କେ ଛୁଇଁ ଯାଇଥିଲା, ଯେନ୍ତା ସୁପରହିଟ୍ ହେଇଥିଲା, ହେନ୍ତା ଇ ଗୀତ ବି ସୁପରହିଟ୍ ହେବା ଆମେ ଆଶା କରୁଛୁଁ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ଭିଡ଼ିଓକେ ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ବି ପାଇବାର୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ଜୁହାର, ଜୟ ମା ସମଲେଇ।